ହଁ, ଇଟା ଆମର୍ ଛତ୍ ଉପର୍। ହେଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ଆପଣମାନକୁ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହେଇଗଲାନ ଶନିବାର, ଆଉ ସକାଲୁ ସକାଲୁ ଇଟା ମୁଇଁ ଗାଧି ଗୁଧା ସାରିଲିନ, ଆଉ ଟାଇମ୍ ହେଇଗଲାନ ବି 8:30। ଆଉ ମୁଇଁ ଏଛେନ୍ ପୂଜା କରମି, ଆଉ ନୁନି ଗଲାନ ଟିଉସନ୍। ଆଉ ମୁଇଁ ପହେଲା ପୂଜା କରିଦେମି, ତାର୍ ପରେ ନାସ୍ତା ବନାମି। ଆଉ ନୁନି ଆଉ ମାର୍ ଲାଗି ବନେଇ ଦେଇଥିଲି, ସେମାନେ ଖାଇକରି ଗଲେ। ଆଉ ମୁଇଁ ମୋର୍ ଲାଗି ବନାମି। କାଁ ହେଲା ଯେ କି ନିନିର୍ ବାପା ଯାଇଛନ୍ ଡ୍ୟୁଟି, ଆଉ ମୁଇଁ ଖାଲି ନ ଘରେ ଅଛେଁ। ମୁଇଁ ମୋର୍ ଲାଗି କରମି। ଆଉ ମୁଇଁ ପହେଲା କିନି ସେ ମୁଇଁ କାଲ୍ ରାତି ଖୁରିଗିନା ନି ମାଜଥାଇ, ମହାପୁରୁର୍ ଖୁରିଗିନା। ତ ଏଛିନି ମହାପୁରୁର୍ ଖୁରିଗିନା ପହେଲା ମାଜମି, ତାର୍ ପରେ ଯାଇକିରି ପୂଜା କରମି। ପୂଜା କରି ସାରଲା ପରେ ଫେର୍ ମୁଇଁ ଆପଣମାନକର୍ ସାଙ୍ଗେ କଥା ଲାଗୁଛେଁ। ଏଛନିକା ପୂଜା ପାଠ ସବୁ ସରଲା। ଆଉ ଏଛେନକା ବାହାର ଆଡ଼େ, ଉପରକେ ଯିମି ତୁଲସୀ ଚଉରାନୁ ପୂଜା କରବାର୍ ଲାଗି। ଏଛେନକା ପୂଜା ପାଠ ସବୁ ସରଲା, ଟାଟୁ ଟିକେ ଦେଇଦେସି। ଆଉ ଏଛେନକା ନାସ୍ତା ବନାମି। ଆଉ ଏ ଶନିବାର କିନି, ହେଥିର୍ ଲାଗି ଏ ପାର୍ ସାମନାରେ ପିପଲ ଗଛ ଅଛେ, ତ ସେନୁ କିନି ଶନି ଭଗବାନ ଅଛନ୍, ତ ସେନୁ ହେଥିର୍ ଲାଗି ଦୀପଟେ ଜାଲିକରି ପାଏନ୍ ଟିକେ ଢାଲି ଦେଲି। ଆଉ ଆଜି ନ କରସି, ଅଲଗା ଦିନେ ନି କରେ ଏନ୍ତା। ଆଉ ଯାଏସି ଫେର୍ ମୁଇଁ ନାସ୍ତାଟା ବନେଇ ପକାସି ମୋର୍ ଲାଗି। ଭୋକ୍ ବି କଲାନ କେତେଟି, 9 ବଜିଗଲାନ ପୂଜା କରୁନ୍ କରୁନ୍। ଆଉ ଆଜ୍ ନାସ୍ତା ଥି ପରଠା ବନାମି। ଆଉ ପରଠା କହେଲେ ହେନ୍ତା ମୁଇଁ ସେ ତିନ୍ ଖୁଟିଆ କି ଚାର୍ ଖୁଟିଆ ହେନ୍ତା ନି କରେ। ଆଉ ହେନ୍ତା ରୁଟି ଲେଖେ ବେଲି ଦେସି। ଆଉ ଉପରେ ତେଲ୍ ଟିକେ ଟିକେ ଦେଇଦେସି, ଖାଲି ପରଠା ହେଇଗଲା। ଆଉ ସେନ୍ତା ବି କରସି ଯେ ବେଶୀ ଏନ୍ତା କରସି, ଇଟା ସହଜ୍ ଲାଗ୍ସି ମତେ। ଆଉ ରାତିର ତରକାରୀ ଅଛେ, ତ ରାତିର ତରକାରୀ ରଖିଦେଇଛେଁ। ଅଗଲି ଗଲା ତ ରାତି, ହେଥିର୍ ଲାଗି ମୁଇଁ ଫ୍ରିଜ୍ ଥି ରଖିଦେଇଥିଲି ଆଉ ଗରମ୍ ବି କରିଦେଇଛେଁ। ତ ସେଟା ଖାଇ ପକାମି। ଆଉ ମା ଘରେ ବି ସେଟା ନ ଖାଇଲେ। ଆଉ ଯଦି ନି ଥିତା ତରକାରୀ କି କିଛି ବେଲେ ଆଲୁ ଉଲା ଭାଜ୍ମି କହୁଥିଲି, ବାକି ତରକାରୀ ଅଛେ ତ କାହିଁ କରମି ଆଉ ବଏଲି। ଆଉ ଏଇଟା ସଫାସଫି ଟିକେ କରିଦଉଛେଁ, କାହିଁକି ଗୁଣ୍ଡ ଗୁଣ୍ଡା ପଡ଼ିଥିସି ନା, ହେଥିର୍ ଲାଗି। ଆଉ ଏଇଟା ମୁଇଁ ନେଇଯାଉଛେଁ ମୋର୍ ଲାଗି ଖାଇବାର୍ ଲାଗି। ଆଉ ତରକାରୀ ଆଉ ରୁଟି ଆଉ ଚାହା କରି ଆଉ ଖାଇମି ଏଛେନ୍। ନାସ୍ତା ନୁସ୍ତି ବନାବାର୍ ସରଲା, ଆଉ ମୁଇଁ ଯାଏସି ଏଛିନି ନାସ୍ତା କରମି। ଆଉ ଭାତ୍ ପାଏନ୍ଟା ବସେଇଦେମି ଆଉ ନାସ୍ତା କରମି। ପହେଲା ନେଇକିରି ଇନୁ ରଖିଦେସି ଖାଇବାର୍ ଲାଗି। ଆଉ ଭାତ୍ ପାଏନ୍ଟା ବସେଇ ଦେଇଥିଲେ କାଣା କି ସେଟା ହଉଥିବା, ପାଏନ୍ଟା ଗରମ୍ ହଉଥିବା, ଇଆଡ଼େ ମୁଇଁ ଖାଇବି ପକାମି। ଖାଇ ସାରଲେ କି ସେ ମୁଇଁ ଚାଉଲ୍ ଲଗାମି। ରୁଟି, ତରକାରୀ ଆଉ ଚାହା। ମୂଷା କେନେ ବାଗି? କେନ୍ ବା ମୂଷା ଅଛି? ମୂଷା କେନେ ଥିତା? ହେ ପଟି କେନ୍ତା ଅଲଗାବୁ? ହେନୁ ଲେସୁନ୍ ଅଛି ଯାଆନ୍ତି। ନିନିକେ ଇଟା ମୁଇଁ କହୁଥିଲି କି ଯା ହେନୁ ଲେସୁନ୍ ଅଛି ଆନବୁ, ଇଚଲାମି ଆଉ ତେଲ୍ ପରଝିମି କହିକରି। ତ ନିନି କହୁଥାଏ କି ନାଇଁ, ହେନୁ ମୂଷା ଅଛେ ତଲେ ହେଟା ବୋଲୁଥାଏ, ଆଉ ଡରୁଥାଏ। ସେ ପଟିଟା ଉପରେ ଅଛେ ତ, ସେ ଲେସୁନ୍ ଉପରେ ପଟିଟା ଅଛେ, ତ ସେଥିର୍ ଲାଗି ସେ ଡରି ଯାଉଛେ। ଆଉ ନିନି ନା ଆମର୍ ବହୁତ୍ ଡରସି, କେତନି କେତେ ଡରସି। ଆଉ ମୁଇଁ ସବୁବେଲେ ଚାହେଁସି କି ତାର୍ ଡରଟା କେନ୍ତି କରି ଯାଉ। ବଡ଼୍ ହେଲାନ କିନି, ସ୍କୁଲ୍ ଯିବା, ସବୁବେଲେ ଏନ୍ତା ଡରି ବସଲେ ହେଲେ ହେବା କେଁ? ତ ସବୁବେଲେ ଭାବସିଁ କି ତାର୍ ଡରଟା କେନ୍ତି କରି ଯାଏତା। ତ ଯା ଆନବୁ, ଯା ଆନବୁ, ଯା ଇଟା ଦେମି, ସେଟା ଦେମି କହୁଥାଏ, ଫିର୍ ଭି ନାଇଁ ମାନଲା। ଲାଷ୍ଟକେ ନା ମୁଇଁ ବେଶ୍ କରି କାନି ବସଲା ବେଲେ ଥାଉ, ମୁଇଁ ଆନି ଆଏସି ପଛେ, ଆଉ ତୁଇ ନି ଆନ୍ ବୋଇଲି। ତ ତାହାକେ ଫେର୍ ମୋର୍ ତାମାନେ ଖାଲି କହେସି କି ମୋର୍ ସାଙ୍ଗେ ଚାଲ, ତୁମେ ଅଡ଼ାବ ସେ ପଟିକେ, ଆଉ ତାର୍ ପରେ ମୁଇଁ ଲେସୁନ୍ଟା ଆନମି। ତ ମୁଇଁ ସେଟାକେ ଲେସୁନ୍କେ ଯଦି ପଟିକେ ଅଡ଼େଇ ପାରମି, ତ ଲେସୁନ୍କେ ହେଲେ ଜାନି ନି ପାରମି କହେଲି ଏତ୍କେ। ମୁଇଁ ଗଲି ଆଉ ଫେର୍ ଲାଷ୍ଟକେ ଆନଲି ଏତ୍କେ। ଲେସୁନ୍ ହେଟା ଇଛଲାଲି ଆଉ ଦାଏଲ୍ ଆଉ ଶାଗ୍କେ ରାନ୍ଧମି। ଚାଲ୍ ଉପରକେ ଯିମା କପଡ଼ା ଶୁଖେଇ। ଆଉ ଶାଢ଼ୀ ଗୁଟେ ଥି ମୁଇଁ ରିଭାଇଭ୍ ଦେଇଛେଁ, ତ ସେଟାକେ ଯାଏସି ଖରାଥି ଏଛିନି ଶୁଖେଇ ଦେମି। ମୁଇଁ ଅଛେଁ ଇନୁ ନୁହେଁ ଯାଏଁ। ପଲେଇ ଗଲାନ ବୋଲି କେନ୍ତା ହଉଛେ ଦେଖ ତ। ପଲେଇ ଗଲାନ ବୋଲି ତାର୍ କାଣା? ଚାଲ। ଗଛଟା ଇନୁ ଜଗେଇ ଦେଇଛେଁ, ଇନୁ ରଖିଦେଇଛେଁ। ଉପରେ ନା କେନ୍ତା ଗୁଟେ ହେଇଯାଉଥିଲା ଧୂପ୍ ଧୂପ୍ ସେନ୍ତା। ହଁ, ଇଟା ଆମର୍ ଛତ୍ ଉପରେ ପରେ। ତୁଇ କହିଦେ। ଆମର ଇଟା ଛତ୍ ଉପରେ, ଜୁତା ମାନେ ସୁତେ ପୁରା ଉଦା ଉଦା ହେଇଛେ। ସୁତା ବବେ ଯାଇଛେ। ଆଉ ମା ଜୁତା ସୁତିଛ। ହ୍ୟାଲୋ ଫ୍ରେଣ୍ଡ, ଶୁନୁ ଶୁନୁ ତ, ଆମେ ଶୁନୁ ଶୁନୁ, ଆଉ ମୋ ନାନାର ସହିତ ବେଶୀ ଜୁତା ହଉଛେ, ବେଶୀ ହଉଛେ, ବସ୍, ବେଶୀ ହଉଥିଲା ବେଲେ ମୁଇଁ ଆଉ ଶୁନଲେ ଆପଣମାନେ ଆମର୍ ନିନିର୍ ଚପଡ଼ ଚପଡ଼ କଥା। ଆଉ ତାର୍ ମୁହୁଁ ନା ସବୁବେଲେ ହେନ୍ତା ଚଲୁଥିସି, ଆଉ ପୁରା ପାଗଲ୍ ହେଇଯିବେ ଘରେ। ସବୁବେଲେ ମାନେ 24 ଘଣ୍ଟା ସେ ଶୁଇଲା ଘଡ଼କ ଖାଲି ମାନେ ଟିକେ ଚୁପ୍ ବସି, ମାନେ ଶୁଇସି ସେ, ନାଇଁ ହେଲେ ସବୁବେଲେ ଜାଣା ନି ଜାଣା ହେଲେ ବି ତାର୍ ମୁହୁଁ ଚଲୁଥିବା। ଆଉ ମୁଇଁ ଯଦି କାହାର୍ ଘରକେ ବୁଲି ଯିମି କି କାହାର୍ ବାଟ୍କେ ବି ଗଲି, ତାକର୍ ସାଙ୍ଗେ କଥା ନି ଲାଗେ। ତାକର୍ ସାଙ୍ଗେ ଯଦି କଥା ଲାଗମି କିନି, ସେ ପୁରା ରହି ନି ପାରେ। ସେ ଖାଲି ଘରକେ ଚାଲ ମା, ପାଏନ୍ ପିଇମି ମା, ମତେ ଭୋକ୍ କରୁଛେ, ତାର୍ ଚାଲିଥିବା। ସବୁବେଲେ ତାର୍ ଚାଲିଥିବା। ଆଉ କେତେବେଲେ ବି ମତେ କେନ୍ସିନୁ ବସି ନି ଦେ। ସେ ଭାବସି କି ମୋର୍ ସାଙ୍ଗେ ଖାଲି କଥା ଲାଗ, ମୋର୍ ସାଙ୍ଗେ ଖାଲି ଖେଲ, ମାନେ କାହାର୍ ସାଙ୍ଗେ କଥା ନି ଲାଗ, କାହାର୍ ସାଙ୍ଗେ କାହାର୍ ଘରେ ବସନି। ଆଉ କେନ୍କେ ଯଦି ଚାଲ୍ ନିନି ବାଟେ କି କାହାର୍ ବୁଲି ଯିମା କହେମି, ସେ ବିଲକୁଲ୍ ବି ରହେନି ସେନୁ, ଆର୍ ନାଇଁ ଯାଉଁ ବଲସି। ତାମାନେ ନି ଥିଲା ବେଲେ ମୁଇଁ କାହାର୍ ଘରକେ ଯାଏସି, ଆଉ ସେ ଯଦି ଘରେ ଥିବା ମୁଇଁ କାହିଁ ଯାଇ ହିଁ ନି ପାରେ। ଆଉ ଏଇଟା ମୁଇଁ ଶାଢ଼ୀଟା ବି ଦେଇ ଦେଇଛେଁ, ଆଉ ସବୁ କପଡ଼ା କୁପଡ଼ି ବି ଉଲ୍ଟେ ଉଲ୍ଟା କରି ଯିମି, ହେନ୍ତା ହେନ୍ତା କରସି। ଯେତେବେଲେ ଉପରକେ କାମ୍ କୁମାସ୍ ଟିକେ ସେନ୍ତା ହେବା, ଆଏସି, ଉଲ୍ଟେ ଉଲ୍ଟା କରି ପଲାସି, ଯେନ୍ଟା ଶୁଖିଥିବା ନେଇ ଯାଏସି। ଆଉ ମୁଇଁ ରିଭାଇଭ୍ ଦେବାର୍ଟା ତ ଆପଣମାନଙ୍କୁ କହିଛେଁ ପହେଲାନୁ କି କେନ୍ତା କରି ମୁଇଁ ରିଭାଇଭ୍ ଦେସି ଯେ। ଆଉ ଇ ଭିଡ଼ିଓରେ ଫେର୍ ମୁଇଁ କହିଦଉଛେଁ, ମୁଇଁ ଗୁଟେ ଶାଢ଼ୀଟା ରିଭାଇଭ୍ ଦେଇଛେଁ, ତ ଟିକେ ଉନା ମଗେ ପାଏନ୍ ନେଇଥିଲି। ଆଉ ରିଭାଇଭ୍ ବି ଯେନ୍ତା ବୁତଲ୍ ଥି ଯେନ୍ ଥିସି ସେଥିରେ ଖାପନି, ଟିକେ ଉନା ଖାପନେ ବହୁତ ବଢ଼ିଆ ମଡ଼ ଲାଗିଥିଲା। ଯଦି ଆପଣମାନେ ନି କରନ୍ ହେନ୍ତା ତ ହେନ୍ତା କରବେ, ବହୁତ ବଢ଼ିଆ, ସବୁଥିର୍ ବଚତ୍ ଏ, ବଢ଼ିଆ ହେବା। ଆଉ ଇଟା ସବୁ କପଡ଼ା କୁପଡ଼ି ବି ମୁଇଁ ଉଲି ପକାଲିନ, ଯେନ୍ଟା ଶୁଖିଥିଲା। ଆଉ ଘାଏକେ ଶାଢ଼ୀଟା ଏମି ଉଲ୍ଟେ ଉଲ୍ଟା ଦେମି, ଆଉ ଫେର୍ ପଲାମି, ଆଉ ଫେର୍ ଆଉ ଥରେ ଏମି ଯେ ଶାଢ଼ୀଟା ନେଇକରି ପଲାମି। ଆଉ ବେଶୀ ବେଲ୍ କାଣା ଶୁଖାମି, ଖରା ବି ବହୁତ। ସରିଲା କପଡ଼ା ଉଲା, ଏଛେନ୍ ତଲକେ ଯିମି। ଆଉ ଶାଢ଼ୀଟା ଦେଇ ଦେଇଛେଁ। ଚାଲ୍ ତଲକେ ଚାଲ୍। ଦେଖୁନ୍, ଇଟା ମୁଇଁ କଦେଲ୍ ଭଜା ବସେଇଛେଁ। ଏଇଟା ପିଠଉ ଥି ଏନ୍ତା ସାଇନ୍ ଦେଇଛେଁ, ନୁନ୍, ହଲ୍ଦି, ମିର୍ଚା ସବୁ ଦେଇ ଦେଇଛେଁ। ଆଉ ଏଇଟା ଏନ୍ତା ଭାଜି ଦେମି। ଆଉ ଶାଗ୍ ହେଲାନ, ଶାଗ୍ ଆଉ ଦାଏଲ୍ ହେଲାନ। ଦାଏଲ୍ ଦେଖୁନ୍। ଆଉ ଏଇଟା ତ ଭଜାକେ ବସେଇ ଦେଇଛେଁ। ଆଉ ଏଟା ଏଛେନ୍ ଢାପି ଦେମି। ଟିକେ ହେଇଗଲା ଏତ୍କେ ଢାପନିଟା ଅଲଗେଇ ଦେଲେ ଆଉ ଟିକେ ତେଲ୍ ଦେଇକରି ଫେର୍ ଉଲ୍ଟେ ଉଲ୍ଟା ଦେଲେ ହେଲା। ଆଉ ସିଆଡ଼େ ଏଇଟା ବସିଥାଉ, ମୁଇଁ ଏଛେନି ଖୁରି ଗିନାକେ ମାଜି ଦେମି। ଆଉ ଯେନ୍ଟା ବି ନାସ୍ତା ପତର୍ କର୍ଲାଟା, ଯେନ୍ଟା ବି ରାନ୍ଧିଥିସି, ରାନ୍ଧ୍ଲାଟା ବି କେତେଟେ ଲଟ୍କା ହେଇଯାଏସି କିନି, ବେଲେ ହେଟା ସବୁ ଗଦେଇ ଦେଇଥିସି। ଆଉ ଏଛେନ୍ ଥରେ ମାଜି ଦେମି, କାଏଁଯେକି ଫେର୍ ଖାଏଲାଟା ମାଜିଲେ ସାଙ୍ଗେ ମାଜିଲେ ବହୁତ୍ଟେ ହେଇଯାଏସି ଖୁରି ଗିନା। ତ ହେଥିର୍ ଲାଗି ପହେଲାନୁ ଇଟା ମାଜି ଦେଇଛେଁ, ମାଜି ଦେମି ଏଛେନିକା କହୁନ୍ ତ, ମାଜି ଦେମି। ଆଉ ପଛେ ଫେର୍ ଯେନ୍ଟା ଖାଏବାର୍ଟା ମାନେ ପଛେ ହେତ୍କେ ଖାଇ ଖୁଆ ସାର୍ଲେ ଫେର୍ ମାଜ୍ମି। ଆଉ ହେନ୍ତା କର୍ସି, ହେନ୍ତା କଲେ ହିଁ ଭଲ୍ ଲାଗ୍ସି। ଆଉ ସବୁ ଯଦି ଥରେ ଥି କର୍ମି ବଏଲେ କିନି କେତନି କେତେ ହେଇଯାଏସି। ଆଉ ବହୁତ୍ଟେ ଖୁରି ଗିନା ହେଲେ ବି ନିଜକୁ ବି ସେନ୍ତା, ତ ହେଥିର୍ ଲାଗି ମାଜି ଦେଲେ ଗଲା। ମାଜି ସାର୍ଲି, ଆଉ ଏଟାକେ ଉଲ୍ଟେଇ ଦେଇଛେଁ, ଟିକେ ଉଲ୍ଟେଇ ଦେଲିନ। ଆଉ ଇଟା ଝୁରି ଦେଖୁନ୍ ଘିନିକି ରଖିଛୁଁ କାଲିହର୍ ଲାଗି, କାଏଲ୍ ଆଏବା ନି ଆଏବା ବୋଲି, ସେଦିନ ନି ଆସ୍ଲା କିନି, ହେଥିର୍ ଲାଗି ଆଏଜ୍କା ମା କହେଲେ କି ଆଏଜ୍ ଘିନିକି ରଖିଦେଥାଉଁ, ଭାଜି ଭୁଜା କରି ରଖିଦେମା, ଆଉ କାଏଲ୍ ରାନ୍ଧମା କହେଲେ। ତ ଏଟା ଭାଜି ଭୁଜା କରି ରଖମୁ ପଛେ, ଇଟା ପହେଲା କରିଦେସି, ପଛେ ଭାଜ୍ମୁ। ଉପରେ କିନି ମା ଆଉ ନିନି ଅଛନ୍, ତ କିଲଉଛନ୍ ମା ନିନିକେ। ସେ ଖେଞ୍ଚଡ଼ ହଉଥିସି କି ନାଇଁ, ଯାଏସି ଟିକେ ଦେଖି ଆମେ ବୋଲଛେ। ତୁଇ କାଣା ଖେଚଡ଼ ହଉଛୁ ଖାଲି? ହେଁ? କାଣା ଖେଚଡ଼ ହଉଛୁ ଖାଲି? କଥା ମାନବାର୍ ନି ବଡ଼ ମାନକର୍? କଲର୍ ମାରୁଛନ୍ ଯେ ତୁଇ କାଏଁ ଦେଖବୁ? ସିଆଡ଼େ କଲର୍ ମାରୁଛନ୍ ଯେ ତୁଇ କାଁ ହେଲା ଯେ ଦେଖବୁ? ପଡ଼ିଗଲା କେନ୍ତା ହେବା? ଆର ସାଇଡ୍ କେନ୍ତା ହେବା କହ? ପଡ଼ିଗଲେ କେନ୍ତା ହେବା? ନିନି, ଚାଲ୍ ଗାଧବୁ ଚାଲ୍। ଉପରେ ଦୁଇଟା ନାଟକ୍ କରୁଛନ୍, ମାନେ ଏନ୍ତା କିଲ୍ଲାସନ୍ ଯେ ପୁରା କାଣା ହେଇଗଲାନ ବୋଲବେ, ବାକି ସେଟା କିଛି ନାଇଁ ହେଇଥାଏ। ଏଛେନ୍କେ ଦେଖି ଗୁଧେଇ, ମୁଇଁ ସାବୁନ୍ ମକେଇ ଦେସି, ଆଉ ଗୁଧେଇ ଦେସି ଟିକେ ବାଗିର୍ ସାବୁନ୍, ସେ ଯେନ୍ ଫେପଲ୍ଟା ଯିବାର୍ ତକ୍। ଏତ୍କେ ନିନି ଗାଧ୍ସି ନିଜେ ନିଜେ। ଆଉ ଏଥର କିନି ହେନ୍ତା କରୁଛେ, ମୁଇଁ ନିଜେ ଗାଧ୍ମି, ନିଜେ ଗାଧ୍ମି, ନିଜେ ସାବୁନ୍ ମାଖ୍ମି ବଲସି, ହେଲେ ନିଜେ ସାବୁନ୍ ମକେଇ ଦେମି ତାହାକେ। ଆଉ ସେ ଗାଧୁଛେ। କପଡ଼ା ଯେନ୍ ଉଲି ଆନିଛେଁ, ଏଟାକେ ଯେନ୍ ଚଉନ୍ତି ଦେସି, ଚଉନ୍ତି କରି ରଖିଦେସି, ଏତ୍କେ ନିନି ଆଇଲେ ଫେର୍ ତାହାକେ ପେଣ୍ଟ ସାର୍ଟ ପିନ୍ଧାମି। ଆଉ କପଡ଼ାକେ ରଖି ରୁଖା ଦେମି, କାଏଁଯେ କି ଫେର୍ ଜହଟେ ଆଏଲା କି ନି, ଜହଟେ ହେଲେ ନିଜକୁ ବି ସେନ୍ତା ଲାଗ୍ସି, କମ୍ କମ୍ କରି ଯେନ୍ କାମ୍ ଯେତେ ବେଲର୍ଟା ସେତେବେଲେ କରିଦେଲେ କିନି ସବୁଥିରୁ ଭଲ୍। ଆଉ ରହିଗଲେ ଯେନ୍ଟା ସେଟା ରହେଲା, ସେଟାକେ ଫେର୍ କେଭେ ହେବା ଯେ କିଏ ଦେଖିଛେ। ଆମର୍ ଦିନ୍ ଭର୍ କାମ୍ ହିଁ କାଣା ଏ ମାଏଝି ମାନକର୍, ଖାଲି ଇଟା ସବୁ କପଡ଼ା ଲତା ଉଲୁଥ, ଚଉତୁଥ, ରାନ୍ଧୁଥ, ବାଢୁଥ, ଘର୍ ସଖୁଲୁଥ, ଆଉ କିଛି କାମ୍ ନାଇଁ। ଆଉ ଆମେ ଆଇଛୁଁ ହିଁ କାମ୍ କରବାର୍ ଲାଗି, ତ ଆଉ କିଏ କରିଦେବା ଆମର୍ଟା? ତ ମୁଇଁ ହେନ୍ତା ଭାବସିଁ, ସବୁ କରି, ମାନେ ଯେତେବେଲେଟା ସେତେବେଲେ କରିଦେଲେ ନିଜକୁ ବି ଉସ୍ତାରେ କେନ୍ଟା ଗୁଟେ କରିପାରବେ ହେଲେ। ଆଉ ମୁଇଁ କିନି ସବୁ କାମ୍ ନିପଟେଇ ଦେବାର୍ ଲାଗି ଚାହେଁସି, କାଏଁଯେ କି ମତେ ଏଡିଟିଂ କରବାର୍ ଥିସି, କେତେବେଲେ ଭିଡ଼ିଓ ବି ବନାମି, ତ ହେଥିର୍ ଲାଗି ଭିଡ଼ିଓ ବନାମି, ସେଥି ଫେର୍ ଏଡିଟିଂ କରମି, ସେଥି ଫେର୍ ଭଏସ୍ ଓଭର୍ ଦେମି, ଥମ୍ବନେଲ୍ ବନାମି, ବେଲେ କେନୁ ଆଉ ଟାଇମ୍ ରହେଲାନ? ମତେ ତ ଇନୁ ସଭେ କହି ପକାସନ୍ କି କେତେବେଲେ ବି ତୁମେ ମାନେ ବାଟ୍କେ ନି ବାହାର, କେତେବେଲେ ବି ତୁମକୁ ଉସ୍ତା ନି ହୁଏ କହେସନ୍। ହେଲେ ମୋର୍ କଥାଟା ସଭେ ଜାନୁଛନ୍ କେଁ? ଆଉ କହେସନ୍ ବେଲେ ହଁ, ନି ବାହାରି ପାରେ, ଉସ୍ତା ନି ମିଲେ ଗୋ, ଆଉ ସବୁ ଟାଇମ୍ ହିଁ ନି ମିଲେ ଛୁଆର୍ ଲାଗି ବଲସି, ଆଉ କାଁ କହେମି? ଆଉ ହେତ୍କି ମାନେ ସବୁ ଫେର୍ କରବେ, ଫେର୍ ସେଥି ଘାଏ ଶୁଇମି ବଲବେ, ଫେର୍ ସେଥି ଖାଇବାର୍ ଥିବା, କାଣା ଥିବା, କେତେ କାମ୍, କାହାର୍ ସାଙ୍ଗେ ଗୁଟେ ଫୋନ୍ ଥି କଥା ଲାଗବାର୍ ଥିବା, ଆଉ ଭିଡ଼ିଓ ବନାବେ, କେତେବେଲେ ଏଡିଟିଂ କରବେ, ତ ଯେତେବେଲେ ବି ଟାଇମ୍ ମିଲସି ନା ମୁଇଁ ଫୋନ୍ କରି ପକାସି, ଯାହାର୍ ନିକେ ବି ହଉ, ଆଉ କଥା ଟିକେ ଲାଗି ପକାସି, ଆଉ ଟିକେ ହାଲଚାଲ୍ ଜାନଲେ ବି ସବକିରର୍ ନିଜକୁ ଭଲ୍ ଲାଗ୍ସି। ଦେଖୁନ୍, ଖାଇବାର୍ ଲାଗି ପୁରା ରେଡି। ଦଉଛେଁ ଗୋ ବେଟା। ଖୁଏଇଦେମି? ଭାତଟା ସାନି ପକା, ମୁଇଁ ଏଥି ନୁନ୍ ଦେଇ ଦେଇଛେଁ। ଆଉ ଏଇଟା ଯେନ୍ ଭାଜିକି ରଖିଥିଲି ଝୁରି ଯେନ୍, ହେଟା ଟିକେ ବାଗିର୍ ଖାଏମି କହେଲା, ତ ଆନ୍ଲି ଖୁଆଲି ଯେ ବି ସେ ତାକେ ପସନ୍ଦ ନି ଖାଏଲା। ଆସୁଛେ ହେଲେ ତାହାକେ ଆନ୍ଲି କାନେ ଖାଏମି ବଏଲା, ଖାଲି ତାର୍ ଖାଲି ଦେଖବାର୍ ଖାଲି ସଉକ୍ ଏ। ଖାଏସି ଝୁରି ଯେ ଇଟା ନି ଖାଏଁ ବଏଲା। ନୁହେଁ ରନ୍ଧା ହୁଏ କିନି, ସୋଚ୍ ଖାଲି ନୁନ୍ ହଲ୍ଦି ଦେଇକରି ଭଜା ହେଇଛେ, ତ ଭଲ୍ ନି ଲାଗିଥିବା ତାହାକେ। ଆଉ ଶନିବାର ଦିନ ତ ଆମେ କିହେ ଖାଉନି ଘରେ। ବାକି ସେ ଖାଏମି ବଏଲା ବେଲେ ତାହାକେ ଦେଇ ଦେଇଥିଲି ଯେ ଫେର୍ ସେଟା ନି ଖାଏଲା ବେଲେ ସେ ପୁରା ଫିକବାର୍କେ ବି ପଡ଼ଲା। କାଁ କର୍ମି ଆଉ ହେଟା? କିଏ ତ ଖାଉନି, ଯଦି ଖାଇ ଦେଇଥିତୁ ଆଜିକା ବେଲେ ବି କିଏ ଜଣେ ଖାଇ ଦେଇଥିତୁ ହେଟା। ତ କିଏ ତ ଘରେ କେବେ ଖାଉନି ଆଉ ହେନ୍ତା କେବେ ଗୁଟେ ଖାଇ ହେସି କେଁ, ହେନ୍ତା ନି ହୁଏ। ଆସି ମା। ନୁନି ଏଛେନ୍ ଖାଇ ସାରଲା, ଆଉ ଖାଇ ସାରୁନ୍ ସାର୍ ତ ସେ ଶୁଇସି। ଏଛେନ୍ ସେ ଶୁଇବା, ତାହାକେ ଶୁଏଇ ଦେମି। ଆ, ଉପରକେ ଆ। ଆ, ଉପରକେ ଆ। ହଁ, ମୁଇଁ ଶୁଇମି, ଉପରକେ ଆ, ଭିଡିଓ ଏଣ୍ଡ କର୍ମା। ଭିଡିଓଟା ଏଣ୍ଡ କରିଦେମା, ଆଉ ଶୁଇମା। ହାଏ ଫ୍ରେଣ୍ଡସ୍ କହିଦେ, ନମସ୍କାର କହିଦେ। ନମସ୍କାର, ହାଏ ଫ୍ରେଣ୍ଡ ମାନେ। ଆଉ ଆମେ ଏଛେନ୍ ଶୁଇମୁ କହିଦେ। ଆମେ ଏଛେନ୍ ଶୁଇମୁ। ପଛେ ପଛେ ଭିଡିଓ କରମୁ। ତାକେ ଶୁଇବାରଟା ଜରୁରୀ ଏ, ପଛେ ଭିଡିଓ କରମୁ ବୋଲଛେ। ଆଉ ଏଛେନ୍ ଶୁଇମା। ଆଉ ଆଜର ବ୍ଲଗ୍ଟା ମୁଇଁ ଫେର୍ ଇନୁ ଏଣ୍ଡ କରୁଛେଁ। ଆଉ ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ବିଲକୁଲ ବି ନି ଭୁଲବେ। ଆଉ ମୁଇଁ ଫେର୍ ଆସ୍ମି ଆପଣମାନଙ୍କର ନିକେ ଗୁଟେ ନୂଆ ବ୍ଲଗ୍ଟେ ନେଇକରି। ସେତେବେଲେ ତକ୍ ଟାଟା, ବାଏ। ଟାଟା, ଟାଟା।